ହ୍ୟାଲୋ ଗାଇସ୍, ଜୟ ଶ୍ରୀ ରାମ, ରାଧେ ରାଧେ। କେନ୍ତା ଅଛ ତମେମାନେ? ଆମର୍ ଆଜି ପଶ୍ଚିମ ଓଡ଼ିଶାର ନୂଆଖାଇ ପର୍ବ ଗୁଟେ ବହୁତ ବହୁତ ଶୁଭ ଦିନ। ସେଥିପାଇଁ ସବୁ ଭାଇମାନଙ୍କୁ, ମୋର୍ ବହେନ୍ମାନଙ୍କୁ ନୂଆଖାଇ ଜୁହାର। ଆର୍ ମୋର୍ ଯେତେ ବବା, ବଡ଼ମା, କାକି, କକା ଯେତେ ବି ଅଛନ୍, ସେମାନକେ ବି ଜୁହାର। ତମେମାନେ ନୂଆଖାଇ ଭଲ୍ କିନା ଖାଏବ, ମୁଇଁ ବି ଖାଇଲିନ। ଆର୍ ଦେଖୁନ୍, ଆମ ଘରେ ନୂଆ ନୂଆ ଲୋକ୍ ଆସିଛନ୍, ସେମାନଙ୍କନୁ ଟିକେ ମିଲେଇ ଦେସି, ଭେଟେଇ ଦେସି। ହେଲା। ଇଟା ହଉଛନ୍ ମୋର୍ ଛୋଟ୍ ମା। ଜୁହାର, ନୂଆଖାଇ ଜୁହାର। ଆର୍ ଇଟା ଦେଖୁନ୍, ମୋର୍ ଛୋଟ୍ ବାବୁ, ଯେନ୍ ଭିଡିଓ ଥି ଆଏସନ୍, ଜୁହାର କରିଦେ ବାବୁ। ହଁ। ଆଉ ଏଇଟା ହଉଛନ୍ ଆମର୍ ମା, ବହୁତ ଟେନସନ୍ ବାଲି ମା। ନୂଆଖାଇ ଜୁହାର। ଜୁହାର। ଦେଖଲ, ଏଇଟା ଆମର୍ ଘରେ ଆମର୍ ଫ୍ୟାମିଲି। ଆର୍ ଏଇଟା ମୋର୍ ୱାଇଫ୍ ଖାନା ବନଉଛନ୍, ଦେଖୁନ୍। ଦେଖୁନ୍, ଟିକେ ଅନ୍ଧାର ଅଛି କିନି। ଆର୍ ଦେଖୁନ୍, ସବଜି ବନଉଛନ୍, ଇଏ ଦେଖୁନ୍। ଆମ ଘରେ ଏନ୍ତା ଏନ୍ତା ଚିଜ୍ ମାନେ ବନୁଛେ, ସବୁ ତଡ଼କା ଲଗାଲେ। ଆଉ ଲୋକ ସାଙ୍ଗେ ଭେଟ୍ କରେଇଦେମି। ମୁଇଁ ଏଛନ୍ କୁକୁଡ଼ା ପୋଡ଼ୁଛେଁ, ଦେଖବ କେଁ? ଆର୍ ଦେଖୁନ୍, ଆମର୍ ନୂଆଖାଇ ପର୍ବରେ କୁକୁଡ଼ା ମାରସନ୍, ଇଏ ଦେଖୁନ୍। ଆଉ ଏଛନ୍ ମୁଇଁ ଏକା କାଟ୍ମି କୁକୁଡ଼ା। ଆର୍ ଦେଖୁନ୍, ଇଟା ଦେଖୁନ୍, ଗରମ ପାନି କରୁଛେଁ। ଆଉ କେନ୍ତା ତମେମାନେ ଜରୁର ମକେ ସପୋର୍ଟ କରବେ ଭାଇ। ନୂଆଖାଇ ଦିନେ ତମକେ ନୂଆଖାଇ ୱିଶ୍ କରୁଛେଁ। ତମେମାନେ ଖୁସ୍ ରହୁନ୍ ଆର୍ ମୁଇଁ ବି ଖୁସ୍ ରହେ, ସେଥିର୍ଲାଗି ମୋର୍ ଭିଡିଓ ବି ଆଗକେ ବଢ଼ବା ଆର୍ ତମେମାନେ ବି ମକେ ସପୋର୍ଟ କରବ। ଜୟ ଶ୍ରୀ ରାମ, ରାଧେ ରାଧେ।